ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ଭୀଷ୍ମ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ଇ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ତ ଭିଉଅର୍ସ, କେନ୍ତା ଅଛନ୍ ଆପଣମାନେ? ଆଶା କରିବି ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲରେ ଥିବେ। ତ ଭିଉଅର୍ସ, ଆଜିର ବ୍ଲଗ୍ରେ ମୁଇଁ ଆପଣଙ୍କୁ ଦେଖାବି, ଝାରସୁଗୁଡ଼ା ଟାଉନ୍ ମୁଇଁ ଯାଉଛେଁ, ଆଉ କିଛି ସପିଂ ଅଛେ, ଅଲଗା କାମ ବି ଅଛେ। ତ ଆପଣଙ୍କର ସାଙ୍ଗେ ମୁଇଁ ଏଇଟା ସେଟା ସେୟାର କରିବି ସବୁ। ତ ଭିଉଅର୍ସ, ଆଜ୍ ଯଦି ଆପଣମାନେ ଚ୍ୟାନେଲ୍ରେ କେହି ନୂଆ ଭିଜିଟ୍ କରୁଛନ୍ ବେଲେ ଆପଣଙ୍କୁ ଆଉ ଥରେ ମୁଇଁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ରିକ୍ୱେଷ୍ଟ କରିବି, ଆପଣମାନେ ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାଉନ୍। ଆଉ ଆଗରୁ ବି ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରା ଅଛନ୍, ତାହାକୁ ବି ବହୁତ ବହୁତ ଧନ୍ୟବାଦ ଦେବି ଆପଣଙ୍କର ସପୋର୍ଟ ଲାଗି। ତ ଚାଲୁନ୍ ଭିଉଅର୍ସ, ସେଖେନ୍ ସମସ୍ତେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୁଇଁ ଆପଣଙ୍କୁ ଦେଖାଉଛେଁ ଝାରସୁଗୁଡ଼ା ଟାଉନ୍ରେ ମୁଇଁ ଆଉ ମୋର୍ ସାଙ୍ଗେ ଆଜ୍ କାଣା କାଣା କରୁଛେଁ ଯେ। ତ ଭିଉଅର୍ସ, ଆପଣ ଦେଖିପାରୁଥିବେ, ଗୁଟେ ଇନେ ବ୍ୟାଙ୍କ ଆସିଥିନୁ, ବ୍ୟାଙ୍କ ନେ କାମ ସରିଗଲା, ଆଉ ଗୁଟେ ବ୍ୟାଙ୍କ ଯାଉଛୁଁ। ଇଟା ଆଗକେ ବଢ଼ଲୁ ଟିକେ, ସେଟା ଆମର ଝାରସୁଗୁଡ଼ାର ଗୁଟେ ୟୁନିୟନ ବ୍ୟାଙ୍କ ଥିଲା, ଆଉ ଏଖନ ଆଗକେ ବଢ଼ଲୁ, ଆଉ ଇନେ ଗୁଟେ ବ୍ୟାଙ୍କ ଆସିଛୁଁ। କିନ୍ତୁ ଇନେ ତ ଆଇଲୁ କି ମୁଡ୍ ଚକ୍ରେଇ ଗଲା ପହେଲା। ଦେଖୁନ୍ ଭିଡ଼ କେତେ ଅଛନ୍ ଯେ। ତ ଭିତରେ କେନ୍ତା ଯିମା ସେଟା ବି ଭାବୁଛୁଁ ଆମେ। ପହେଲା ଗାଡ଼ିକେ ପାର୍କିଂ କରିଦେଲୁ, ଆଉ ଏଖନ ଦେଖୁନ୍ ବାହାରେ ଅଛୁଁ, ଇଟା ଠିଆ ହେଇଛୁଁ ଆମେ, କେନ୍ତା ଢୁକମା ସେଟା ବି ଭାବୁଥିନୁ। ତ ମୋର୍ ସାଙ୍ଗ ଇନେ ଟିକେ ଜେରକ୍ସ କରବି କହେଲା, ସେ ଜେରକ୍ସ କରୁଥିଲା। ତାରପରେ ଦେଖୁନ୍, ଇଟା ଆମେ ବ୍ୟାଙ୍କ ଭିତରେ ଅଛୁଁ। ଆଉ ଭିଉଅର୍, ଦୁଇଟା ବ୍ୟାଙ୍କର କାମ ବି ସାରିଦେଲୁ। ଏଇଟା ଏଖନ ଦେଖୁନ୍ ସପିଂ କରି ଆଇଛୁଁ ଟିକେ। ଇନେ ଚପଲ ଘିନବାର ଥିଲା ମତେ, ତ ଇନେ ଗୁଟେ ଚପଲ ଦୁକାନ ଆଇଛୁଁ। ଏଇଟା ଆମର ଝାରସୁଗୁଡ଼ା ଜିଲ୍ଲାର ମଙ୍ଗଳ ବଜାର ରୋଡ ଷ୍ଟେସନ, ମାନେ ମଙ୍ଗଳ ବଜାର ଗଲି ଭିତରେ ଏଇ ଦୁକାନ ଅଛେ। ଆଉ ବହୁତ ଭେରାଇଟି ଅଛେ ଇନେ, ବହୁତ ବଡ଼ ଦୁକାନ ଅଛେ, ବହୁତ ଚପଲ ବି ମିଲୁଥିଲା ଇନେ, ଜୁତା ଚପଲ ସବୁ ମିଲସି। ଏନେ କମ୍ ରେଟ୍ ଥି ମିଲସି କହିକରା ମୋର୍ ସାଙ୍ଗ ଗୁଟେ କହିଥିଲେ, ତ ତାକର କଥା ମାନିକରା ମୁଇଁ ନେଇଛେଁ। ଆଉ ଇନେ ଗୁଟେ ସ୍ପାର୍କସର ନେବାର ଥିଲା ଚପଲ, ତ ସେଟା ମୁଇଁ ବାଛୁଛେଁ। ଇନେ ଦେଖୁନ୍ କେନ୍ତା ଦୁକାନ ଅଛେ, ସେଟା ବି ଦେଖୁନ୍ ଆପଣମାନେ। ତ ଭିଉଅର୍ସ, ମୁଇଁ ଚପଲ ଘିନି ସାରିଦେଲି। ବହୁତ ଭଲ୍ ଚପଲ, ବହୁତ ଭଲ୍ ଦାମରେ ମିଲଲା। ଆଉ ଏଖନ ମୁଇଁ ଘରକେ ବାହାରବି। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ବକ୍ସରେ ବତାବେ, ଭିଡ଼ିଓକେ ଲାଇକ୍ କରିଦେବେ, ଯଦି ଭଲ୍ ଲାଗୁଛେ ବେଲେ ସେୟାର ବି କରିଦେବେ। ଆଉ ଆପଣମାନେ ମୋର୍ ଭିଡ଼ିଓକେ ମୂଲନୁ ପୁରା ଶେଷ ଯାଏ ଦେଖିଲେ, ସେଥିର୍ଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଦେବି। ଆଉ ଗୁଟେ ଭିଡ଼ିଓରେ ଦେଖାବା, ସେତେବେଲେ ଯାଏ ଗୁଡ୍ ବାଏ।